ସମସ୍ତଙ୍କେ ମୋର୍ ନମସ୍କାର ଆଉ ସମସ୍ତଙ୍କେ ମୋର୍ ଖ୍ରୀଷ୍ଟୀୟ ପ୍ରେଜ୍ ଦ ଲର୍ଡ ମଧ୍ୟ। କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣ ମାନେ ସବୁ ଭଲ୍ ହିଁ ଥିବେ। ଆଉ ମୁଇଁ ସବୁବେଲେ ଘର୍ ଭିତରେ ଭିଡ଼ିଓ ବନଉଥିଲି, ତ ଭାବଲି ମୁଇଁ ଆଜି ବାହାରେ ଟିକେ ଭିଡ଼ିଓ ବନାସି ଆଉ ଟିକେ ବେଶୀ ମାନେ ଟିକେ ଆପଣ ଆମର୍ ଏରିଆ ଟିକେ ଦେଖେଇଦେମି ବୋଲିକିନା। ତ ଦେଖନ୍, ଇ ଯେନ୍ ପଛଆଡ଼େ ଆମର୍ ଯେନ୍ କଚା ରାସ୍ତା ଯେନ୍ ଆମର୍ ଯାଇଛେ, ଏଇଟା ସିଧା ଆମର୍ ଘରକେ ହିଁ ଯାଏସି। ଆଉ ଆମର୍ ଗାଁର ପରିବେଶ ଟିକେ ଦେଖେଇଦେମି। ଦେଖନ୍, ଚାରିଆଡ଼େ ଖାଲି ପୁରା ଜଙ୍ଗଲ ହିଁ ଜଙ୍ଗଲ ଅଛେ। ତ କହେବାକେ ଗଲେ ପୁରା ଜଙ୍ଗଲ ମଝିରେ ଆମର୍ ଗାଁ ଅଛେ। ଆଉ ଆମର୍ ଗାଁ ବହୁତ ବଡ଼୍ ଗାଁ ବି ନାଇଁ ସେ କି ବହୁତ ଛୋଟ୍ ଗାଁ ବି ନାଇଁ ସେ, ହେଲେ ଇମ୍ପୋର୍ଟାଣ୍ଟ କଥା ହେଲା ଇଟା କି 100-150 ଫ୍ୟାମିଲି ଅଛନ୍। ଆଉ ସେ ଭିତରେ ଆମର୍ ଗୁଟିଏ ଘର୍ ହିଁ ପୁରା ଲାଷ୍ଟ 20-25 ବର୍ଷନୁ ଆମ ପ୍ରଭୁକେ ଜାନିଛୁଁ ଆଉ ଖ୍ରୀଷ୍ଟିଆନ ଅଛୁଁ। ତ ଆପଣମାନେ ଜାନିଛନ୍ ଖ୍ରୀଷ୍ଟିଆନ ମାନକେ କେନ୍ତା ତାଡ଼ନା ହେସି। ପୁରା ଆମର୍ ପଞ୍ଚାୟତ ନେ ବି କେନ୍ ଖ୍ରୀଷ୍ଟିଆନ ନାଇଁ ନା, ଆମର୍ ବ୍ଲକ୍ ନେ ବି ବହୁତ କମ୍ ଅଛନ୍। ତ ଇ ଏନ୍ତା ପରିସ୍ଥିତିରେ ଅଛୁଁ। ଆର୍ ଇ ଟାଇମ୍ ପିରିୟଡ଼ ନେ ସୋସିଆଲ ମିଡ଼ିଆ ମାଧ୍ୟମରେ ହିନ୍ଦୁ ମୁସଲିମ୍ ଏନ୍ତା ଘୃଣା ଭାବ ସୃଷ୍ଟି କରାଯାଉଛେ। ତ ଆମର୍ ସମସ୍ତେ ଡରିକିନା ବି ରହେସନ୍, ଲେକିନ୍ ଡରବାର୍ କାଣା ଅଛେ? ଆମେ ତ ସତ୍ୟ ପରମେଶ୍ୱରକେ ଜାନିଛୁଁ, ଆଉ ଏ ଜୀବନ, ଏ ଲାଇଫ୍ ବି ନାଇକେ ସବୁଦିନର୍ କାଜେ ନାଇଁ ସେ। ଆଜି ଅଛୁଁ, କାଲି ନାଇଁ ନା। କାଲି କେନ୍ ହାଲ୍ରେ ଥିମୁ, କେନ୍ ସିଚୁଏସନ୍ ଥିମୁ ରେ ବି କିଛି କହି ନାଇଁ ହୁଏ। ଆଜି ମୁଇଁ ହେଲ୍ଦି ଅଛେଁ, ହୁଏତ କାଲ୍କେ ମୁଇଁ ଯାଉଥିମି ଆଉ ଆକ୍ସିଡେଣ୍ଟ ହେଇଯିମି, ତାପରେ ମୋର୍ ହାତ୍ ଶରୀର୍ କାମ୍ ନାଇଁ ଦିଏ, ତ ମୋର୍ ଗୁଟେ ଅଲଗା ଲାଇଫ୍ ହିଁ ହେଇଯିବା। ତ ଲାଇଫ୍ର କିଛି ଗ୍ୟାରେଣ୍ଟି ନାଇଁ ନା, ତ ଡରବାର୍ ବି କାହାକେ ନାଇଁ ନା। ତ ଆପଣମାନେ ମୁଇଁ ଯେନ୍ ଭିଡ଼ିଓ ବନଉଛେଁ, ସେ ଭିଡ଼ିଓକେ ଜାଦା ସେ ଜାଦା ସେୟାର କରନ୍, କମେଣ୍ଟ କରନ୍, ଯାହା ଫଳରେ ନାଇକେଁ ଯେନ୍ ମାନେ ଆମର୍ ଏଗେନଷ୍ଟ ଭିଡ଼ିଓ ବନଉଛନ୍, ସେମାନେ ଦେଖିବେ ଆର୍ କମ୍ ସେ କମ୍ ଆମର୍ ୟୁନିଟି ଅଛେ, ପ୍ରଭୁଙ୍କର୍ ନେ ଆମେ କେତେ ପ୍ରେମରେ ଅଛୁଁ, ସେଟା ସେମାନେ ଜାନବେ। ସେ ମନୋଭାବନା ନେଇକିନା ହିଁ ମୁଇଁ ଭିଡ଼ିଓ ବନାସି। ଆର୍ ଅନେଷ୍ଟଲି କହେବାକେ ଗଲେ ମୁଇଁ କେବେ କାହାକେ ନାଇଁ ହିଁ ଡରେ, କାଁ କାଜି ଆମର୍ ଲାଇଫ୍ର ରିଏଲିଟି ଜାନି ସାରିଛୁଁ, ସତ୍ୟ ପରମେଶ୍ୱରକେ ଜାନି ସାରିଛୁଁ, ତ ଡରବାର୍ କାଣା ଅଛେ? ତ ଆପଣମାନେ ମଧ୍ୟ ନାଇଁ ଡରନ୍, ପୁରା ବିନ୍ଦାସ ରୁହନ୍। ଆମେ ତ ପୁରା ଗୁଟେ ଗାଁ ନେ ଗୁଟେ ଫ୍ୟାମିଲି ଅଛୁଁ, ଫିର୍ ବି ବିନ୍ଦାସ ଅଛୁଁ। ତ କିଛି କାହାକେ ଡରବାର୍ ନାଇଁ ନା। ଇ ଥିଲା ମୋର୍ ଛୋଟିଆ ଭିଡ଼ିଓ। ଆଉ ଆର୍ ଗୁଟେ ରିକ୍ୱେଷ୍ଟ, ଯେନ୍ କି ମୁଇଁ ସକାଲେ ଗୁଟେ ଭିଡ଼ିଓ ଡାଲିଛେଁ, ମାନେ ଯେନ୍ଟା କି ଭୁବନେଶ୍ୱର ଖଣ୍ଡଗିରି ଯାତ୍ରା ଯାଇଥିନି। ଯାତ୍ରା ବେଲେ ମତେ ଯାତ୍ରା ଦେଖବାର୍ ଲାଗି ହେନ୍ତା କିଛି ଇଣ୍ଟରେଷ୍ଟ ନାଇଁ, ଲେକିନ୍ ମୁଇଁ ଗୁଟେ ଇଣ୍ଟରଭ୍ୟୁ ଦେଇ ଯାଇଥିନି, ଆଉ ଶୁନଲି କି ସେନ ଯାତ୍ରା ଚାଲିଛେ ବୋଲିକିନା। ଆଉ ଇ ଯେନ୍ ଟପିକ୍ ମାନେ ଚାଲିଛେ ଆଜିକାଲି, ଖ୍ରୀଷ୍ଟିଆନ, ହିନ୍ଦୁ, ମୁସଲିମ୍ ନଫରତ, ତ ମୁଇଁ ସେନେକେ ଯାଇକିନା ଦେଖମି, ଇନେ ଆକ୍ଚୁଆଲି କେନ୍ତା ମାନେ ମନୋଭାବ ଅଛେ ବୋଲେ ଅନୁମାନ କରବାର୍ ଲାଗି ବୋଲି ଯାଇଥିନି। ତ ସେ ଭିଡ଼ିଓ ମୁଇଁ ଡାଲିଛେଁ ସକାଲେ, ହେଲେ ବୋଧେ କିଏ ମାନେ ନାଇଁ ଦେଖବା, ବୋଧେ ନାଇଁ ପହଞ୍ଚି ପାରୁଥିବା, ତ ସେ ଭିଡ଼ିଓକେ ବି ଯାଇକିନା ଦେଖବେ। ଆଉ ଆପଣମାନେ ସପୋର୍ଟ କରନ୍, ଆପଣମାନଙ୍କର ସପୋର୍ଟ କଲେ ହିଁ ନାଇକେ ଆମେ ମାନେ ନାଇକେ ଅଲଗା କିଏ ଏନ୍ତା ଆମର୍ ଖ୍ରୀଷ୍ଟିଆନ ଏଗେନଷ୍ଟରେ କହୁଛନ୍ ବୋଲେ ଆମେ ବି ତାଙ୍କର୍ ରିପ୍ଲାଏ ଦେଇପାରମୁ କି ଇଭେନ୍ ତାଙ୍କର୍ ପାଖକେ ଯାଇକିନା ଡିବେଟ୍ କରବାର୍ ଲାଗି ବି ଆମେ ସକ୍ଷମ ହେଇପାରମୁ, ସାହସ, ଏନକରେଜ୍ ପାଏମୁ। ତ ଆପଣ ଇ ଭିଡ଼ିଓକେ ସପୋର୍ଟ କରନ୍, ଯାହା ବି କି ମୁଇଁ ବନଉଛେଁ ଆଉ ଅଲଗା କିଏ ବନଉଛନ୍ ବି ସପୋର୍ଟ କରନ୍। Thank you.